ଭାଇରେ, ଜେନିପା ସେ ବଡ଼ମା କହୁଥିଲେ ତେଲୁଗୁ ଥି ମର୍ଦ ସମସ୍ୟା ବାହାରେ, ବୋର୍ଡ ଦେଖା ଲାଗେ, ଛି ଲାଗେ, ଜାନୁ କି ଲିଟର 70 ଟଙ୍କାରେ ଭାଇ। ତ ଆଜି ଆମେ ଯାଉଛୁଁ ପଦ୍ମାବତୀ ମନ୍ଦିର ତିରୁମାଲାର ଯେନ୍ଟା ଅଛି। ଆଜିର୍ ଦିନଟା ପୁରା ବୋରିଂ ଥିଲା। ଫାଇନାଲି ଆଉ ଆମେ ତିରୁପତି ଥି ଅଛୁଁ। ତ ଆଜି ଏପାଲ ବୁଲି ଯାଉଛୁଁ ଆର୍ ତମକେ ମନକେ ବୁଲାମା କେନ୍ତା ଅଛେ ଯେ ଯୋଉ। ତ ବନେଇ ରହୁନ୍ ଭିଡିଓରେ। ଆର୍ ମୋର୍ ସଙ୍ଗେ ମୋର୍ ସାଙ୍ଗଟେ ଅଛନ୍। କାଣା ହୋ ତମର୍ ନାଁ? କେଶରୀ। इसको कहीं देखा है। चेहरा जाना पहचाना लग रहा है। ନା, ଏ ଭଳିଆ ଖରାପ ବି ବ୍ୟବସ୍ଥା ହେଇଗଲାନା ମୌସମ। ସକାଲେ ଏନ୍ତା ବର୍ଷା ହେଲା ଯେ ପୁରା ନି କହନା, ଘରୁ ବାହାରି ନି ଯାଇଛନ୍, ଏନ୍ତା ବୁଲସୁଁ ଟିକେ ବୋଇଲା ଖରା କେନ୍ତା କରୁଛେ ଦେଖ। ଜାଗା ଥି ରହେସୁଁ, ସେ ଜାଗାର ସିନ୍ ଟିକେ ଟିକେ ଏଇଟା। ଫାଇନାଲି ବରା କୁକୁର ନେଖାନ ବୁଲୁଛୁ ହେଲା, ବୁଲବାର ଜାଗା ନାଇଁ ମିଲସି। ଏଟା 2 କିଲୋମିଟର ଚାଲି ଚାଲି ପୈଦଲ ହେନୁ ନା, ନାଇଁ ହୋ? ହଁ। ତାଜମହଲ ତ ଦେଖିଛ, ଏଟା ତିରୁପତିର ତାଜମହଲ ଦେଖ। ଏ, ସରି, ତାଜ ହୋଟେଲ। ତାଜ ହୋଟେଲ। ଏଟା ଯେନ୍ତା ମୁଇଁ ଦେଖାନି ଯେଟା ଆମର୍ କାଣା କହେସନ୍ କି ତାଜ ହୋଟେଲ, ଯେନ୍ଟା କି ମୁମ୍ବାଇରେ ଗୁଟେ ବି ତାଜ ହୋଟେଲ ଅଛେ, ଆଉ ଏଇଟା ଛୋଟିଆ ମୋଟିଆ ତାଜ ହୋଟେଲଟେ। ଆର୍ କେଶରୀ, କାଣା କହେବାକେ ଚାହୁଁଛ କେଁ? ପୁରା ବୋରିଂ, ପୁରା ବୋରିଂ ଲାଗୁଛେ। ଏଇଟା ଛକଟେ ଦେଖଉଛେ ତମକେ। ଆର୍ ଏନୁ ଆର୍ ଆଗ୍ରିକେ ଏଇଟା ଆମେ କାଣା ବୋଲସନ୍, ଗାଡ଼ି ଗନୁଛୁଁ, ଛକ ଥି ବସ୍ନୁ ଆରୁ କାଁ ଗାଡ଼ି ଯାଉଛେ କେନ୍ତା ଅଛି ବୋଲିକରି। ଏଇଟା ହେଲା ତିରୁପତିରୁ 2 କିଲୋମିଟର ଅଛେ, ତାଜ ହୋଟେଲ ପାଖେ ଇ ଛକଟି ରହେସି, ଯେନ୍ଟା ଆଏସୁଁ ଆର୍ ଆମେ ଟାଇମ୍ ପାସ୍ କରସୁଁ ଇ ଲଗେ। ଆଉ ଆଗକେ ବି ଯାଉଛୁଁ, ଦେଖାମା କାଁ କାଁ ସିନ୍ ମିଲବା ବୋଲେ ଦେଖବା କେଜେ। 2.5 ଘଣ୍ଟା ହେଲା ବୁଲୁଛୁଁ, ଖାଲି ଏନ୍ତା ସିନ୍ ଦେଖବା ମିଲୁଛେ। ଆଉ ସେନା ଗୁଟେ ଗାର୍ଡେନ ଅଛେ, ଟିକେଟ ଲାଗୁଛେ। ଆଉ ଇ ଭାଷାଟା ବୁଝୁଛ ଶୁନ। స్వచ్ఛమైన నెయ్యితో చేయబడిన రాగి పెట్టు, జొన్న పెట్టు, రెడ్ రైస్ పెట్టు. స్వచ్ఛమైన నెయ్యితో ଆମେ ବହୁତ ଡିସାଇଡ୍ କଲାକେ ଆମକେ ସୋର୍ ହେଲା, ଆମର୍ ମା ଆମର୍ ପାଖେ ଅଛନ୍, ପଦ୍ମାବତୀ ମାଟା, ଯେନ୍ଟା କି ତିରୁମାଲାର ଚାର୍ ଧାମରୁ ଗୁଟେ ଧାମ, ତିରୁମାଲା ଧାମ ଯେନ୍ଟା, ସେ ଭିତରୁ ଆମର୍ ବିଷ୍ଣୁ ଭଗବାନର ଯେନ୍ ଅଛନ୍ ଧର୍ମପତ୍ନୀ, ଇତେ ଆମର୍ ପଦ୍ମାବତୀ ମା। ତ ଆମେ ଦେଖବାକେ ଯାଇଛୁଁ। ଇଟା ହେଲା ଆମେ ଟିକେ ଦୂରେ ଅଛୁଁ, ସେଟା ଟେମ୍ପଲ୍ ହେ। ଆଉ ଇଟା ଯେନ୍ଟା ଅଛେ ଆମର୍ ଇଲ ବୁଲାବୁଲି କରବାରଟା, ଯେନ୍ଟା ଗେଟ୍ ବନ୍ଦ ଅଛେ ଫାଇନାଲି, ଆଉ କେତେ ସାଫ ଫେନ୍ ଅଛେ ଇଟା। 16ଟା ଗେଟ୍ ଅଛେ, ଆଉ ଦେଖ ସାଫ ଫେନ୍ କେତେ ଅଛେ, ତ ଆଗକେ ଦେଖାମି, ଭିଡିଓରେ ବନେଇ ରହୁନ୍। ଆଉ ସେଟା ହଉଛି ଟେମ୍ପଲ୍, ଯେନ୍ଟା ଆମେ ଯାଉଛୁ ଫାଇନାଲି। ଆଉ ବହୁତ ଲାଇନ୍ ଲାଗିଛନ୍ ଇଟା, ପୁରା ସେ ମୁଡ଼ସାରୁ ଆସିଛନ୍। ଏଟା ଭିତରକେ ଏଲାଉ ନାଇଁ ହେବାର୍ ତାଲେ ଇଛନ୍, ଲାଇନ୍ ଲାଗବାକେ ପଡ଼ବା। ଇ ଭିତରକେ ଯେନ୍ଟା ସୋମବାର ଟାଇମ୍ ହେଲା ଇଟା, ଅଧା ତେଲୁଗୁ ଥି ଲେଖା ହେଇଛେ, ହିନ୍ଦୀ ଥି ଲେଖ। 6 बजे से शाम 6 बजे तक। लेकिन पता नहीं, गेट नहीं खुलबार ତାଲେ ଇଛନ୍। ଧୂପ କା ତ ଇଫାଲ ଖରା ଖୁବ୍ କରୁଛେ, ତ ଟିକେ ଜାନି ନାଇଁ ହେବା। ଆଜୁ ବାଜୁ ଇଟା ଦୁକାନ ମାନେ ଅଛେ। ଏକ୍ଚୁଆଲି ବହୁତ ବଡ଼ ମନ୍ଦିର ହେ, ଆର୍ ମେନ୍ କଥା ଇନେ ମୋବାଇଲ ଜେସା ଦେଖବେ ବୋଇଲେ କିନି ଜବତ କରି ନଉଛନ୍, କାଏଁ ଭିଡିଓ ସୁଟ୍ କରବାର ମନା ହେ। ଆଉ ଭିତରକେ ତ ଇ ଲଗୁ ମୋବାଇଲ ଏଲାଉ ନାଇଁ ନା। କେନ୍ତା କରମୁ? ଆମେ ଫାଇନାଲି ମନ୍ଦିରରୁ ବାହାରି ଯାଇଛୁ, କାଏଁ ଯେ ସେଲ୍ ଫୋନ୍ ଏଲାଉ ନାଇଁ ନା। ଆଉ ମେନ୍ କଥା ହେଲା ଆଉ ଦର୍ଶନ ବି କରିନି, କାଏଁ 1-1.5 ଲାଖ ଲୋକ୍ ଯେନ୍ଟା ଅଛନ୍ କି ଭିତରେ ଅଛନ୍, ବାହାରେ ତ ଇଟା ଯାହା ଦିଶୁଛେ। ଆଉ ବାହାରି ଏନୁ ହେଥିର୍ ଲାଗି। ଆଉ ଇଟା ତିରୁମାଲା ଯେନ୍ ପାଖେ ରହେସୁଁ ଆମେ, ତିରୁପତି। ସେ ଜାଗା ଯେନ୍ଟା କି ତିନ୍ ଟାଇମ୍ ଖାନା ଫ୍ରି ମିଲସି, ଏନେ ମୋବାଇଲ ଏଲାଉ ନାଇଁ ନା। ଏଟା ହେଲା ପଦ୍ମାବତୀ ମାତାର ପ୍ରସାଦ ମିଲସି, ତିନ୍ ଟାଇମ୍ ଯେତେ ଖାଇ ପାରବ ସେ ଏରିଆ। ଏଣ୍ଟ୍ରିର ପହେଲା ଗେଟ୍ ଇଟା। ହଁ। ଫାଇନାଲି ଆମେ ଏଟା କାର୍ ଘିନବାକେ ବାହାରିଛୁ। ଏକ୍ଚୁଆଲି ମଜାକ କରିଥିନୁ, ସେ ସିନ୍ଟା ଆର୍ ପରେ ଦେଖେଇ ଦଉଛୁ ତମକେ ମନକେ। ସେ ସେଟା ପଦ୍ମାବତୀ ଟେମ୍ପଲ୍। ତ ଫାଇନାଲି ଯେନ୍ତା ଆମର୍ ଜଗନ୍ନାଥ ପୁରୀରେ ଯେନ୍ତା ନାଇଁ ଅଛେ, ଜଗନ୍ନାଥ ଧାମରେ ଖାଇବା ଯେନ୍ତା ନାଇଁ ଦେସନ୍ ପ୍ରସାଦ, ଇନେ ପୁରା ଫ୍ରି ଅଛେ। ଯେନ୍ତା ତିରୁମାଲା ଧାମରେ ବି ହେନ୍ତା ଅଛେ, ଆଉ ଏଠି ପଦ୍ମାବତୀ ମାତାଙ୍କର ମନ୍ଦିରରେ, ବହୁତ ବଡ଼ ମନ୍ଦିର ଏଇଟା। 16ଟା ଗେଟ୍ ଅଛେ, 16ଟା ଗେଟ୍ ପ୍ରବେଶ କରବାର ଅଛେ। ଆର୍ ମେନ୍ କଥା ଆମେ ବାହାରକେ, ମତଲବ ବାହାରୁ ଏକା ବୁଲି ପାରମୁ, ଭିତରକେ କାଣା ଚପଲର ଏଲାଉ ନାଇଁ ଆର୍ ମୋବାଇଲର ଏଲାଉ ନାଇଁ। ଆଉ କମ୍ ସେ କମ୍ 1 ଲାଖରୁ ଉପରେ ଅଛନ୍ ଲୋକ୍, ଯେନ୍ ଭିତରକେ ଆମେ ଦେଖିଲୁ। ଆଉ ଡେଲି ଏନ୍ତା ଭିଡ଼ ଥିସି। ଆଉ ଏଇଟା ତାର ସିନ୍ ମାନେ ଦେଖୁନ୍, ସଫାଇ ଏନି ଟାଇମ୍ ଚାଲୁଥିସି। ଟିକେ ମଇଲା ହେଲେ ବି ଦୁଇ ତିନିଟା ଥିସନ୍ ଏନ୍ତା ସାଫ ସଫାଇ କରବାର୍ ଲାଗି। ଆଉ କେତେ ସାଫ ସୁତରା ଜାଗା ହେ। ସୁନା ପଡ଼ଲେ, ଇଟା ପଡ଼ଲେ କୋଇ ବି ଦିଶବା ନାଇଁ। ତ ସବକେ ମୁଇଁ ଫାଇନାଲି ମାଫି ଚାହୁଁଛେ, କାଏଁ ଯେ ମୋବାଇଲର ସେଲ୍ଫର ଏଲାଉ ନାଇନ ଆର୍ ଭାଷାଟା ବୁଝି ନାଇଁ, କାଣା କହେଲେ କାଣା ଆମେ କହେମା, କିଛି ମତଲବ ନାଇନ, ହେଥିର୍ କାଜେ ଭାଗି ଆଇନୁ ଆଉ ନଡ଼ିଆର ପାନି ପିଇ ନଡ଼ିଆ ରସ୍ ନେଇକରି ଯାଉଛୁଁ, ଯେନ୍ଟା 1 ଲିଟର 70 ଟଙ୍କା ପଡ଼ଲା। ଆଉ ପିମା ଏଇଟା। ତ ଏ ଭିଡିଓଟା ଇଲ ଏଣ୍ଡ କରୁଛୁଁ, କାଁ କାଜେ ମୋବାଇଲ ତ ଭିତରେ ଏଲାଉ ନାଇନ। ଦେଖ, ଯେତେ ଦୂର ତକ୍ ତମର ନଜର ଦିଛି, ଏଇଟା ସବୁ ମନ୍ଦିରର ଏରିଆ ହେ। ଆଉ ଆମେ ନ୍ୟୁ ସାଲ 2025ରେ ତିରୁମାଲା ଟେମ୍ପଲ୍ ଯିବାକେ ଚାହୁଁଛୁଁ। ତ ଏନ୍ତା ଭିଡିଓ ମାନେ ଦେଖବାକେ ଆମର ଚ୍ୟାନେଲକେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରନ୍। ଧନ୍ୟବାଦ, ନମସ୍କାର।